ମକା ସିଝେଇ ଦେଇଛେଁ, ଇଆଡ଼େ ଏଇଟା ଚକେଲ କରି ଦଉଛେଁ। ଏଟା ହେଇଗଲାନ ଏତ୍କି। ଏଟା ଗୁଟେ ଚକେଲ ହେବା ଯେତେ ହଉ। ହେଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ଭ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଭିଡିଓକେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଜି ହେଇଗଲାନ 11 ତାରିଖ, ଦିନ ହଉଛେ ଶନିବାର, ଟାଇମ୍ ହେଇଗଲାନ 6:30। ଆଉ ଏଇଟା ମୁଇଁ ଟିଫିନ୍ ବନଉଛେଁ, ଚକେଲ ପିଠା, ହେଟା ମେକା ସିଝେଇ ଦେଇଛେଁ। ଆର୍ ଠିକ୍ ଅଛେ, ଚାଲୁନ୍ ଆଜିର ଭ୍ଲଗ୍ ଭିଡିଓକେ ଇନୁ ଷ୍ଟାର୍ଟ କରିଦେମା ନ। ଝାଲ ପୁରା କେତେ ଦେଇଦେଲାନ ଦେଖୁନ୍, ଖରା ତ ପୁରା ନି କହନ, ଯେନ୍ ବୋତରେ କଲାନ ଯେ ବୁଆ, କେତେ ଖରା କରବା ଯେ କିଏ ଜାନେ। ଇଥିର୍ ଲାଗି ବୋଲି ମୁଇଁ ବିଲେଇକାନିରଟା ଡେଲି ଦେଖିଯିମି ବୋଲି ଭାବିଥିଲି, ଦେଖିନି ଯେ ଇ ଖରାର୍ ଲାଗି ଖାସ୍ କରି। ଆର୍ କାଣା କର୍ମା, ଆଜି ଲାଷ୍ଟ ଆମର ଯାତ୍ରାର। ଦେଖମା, ରାତି ହେବା ବେଲେ ଯିମା ଟିକେ, କାଣା କାଣା ହଉଛେ, କାଣା କାଣା କରୁଛନ୍ ଯେ ଦେଖମା ଆଜି ଲାଷ୍ଟ ଦିନେ। ଏଟା ବଚ୍ଚା ପାଟି କାଣା କରୁଛନ୍ ବସିକରି। ଖାଇବାକେ ଦେଇଦଉଁ ଇମାନଙ୍କୁ। ତାପରେ ଗଧା ପଧା କେତେ କାଣା କାମ ରନ୍ଧା ବଢ଼ା। ଏ ଆମର ଖେଲ ଘର ଦୁଇଟା ଚାଲିଥିବା ନ ଇଟା। ଗାଧୁଆ ପାଧୁଆ ପୂଜା ପାଠ ସବୁ ସରଲା, ଇହାଛିନ୍ ଖାଏମା ଟିକେ ଚକୁଲି ପିଠା। ତାରପରେ ଫିର୍ କର୍ମା ରନ୍ଧା ବଢ଼ା। ମୁଇଁ ଗାଧି ସାରିଲା ବେଲେ ଜଣେ ଜଣେ ଅଛନ୍ ଯେ କାଠି କରୁଛନ୍। ଏଟା ଆମର ଗୁଆଁର ସେମି ଭଜା, ଗୁଆଁର ସେମି ଭାଜମା, ଆର୍ କର୍ଲା ଭାଜମା, ଆର୍ କଦଲୀ ମସଲା କରି ଭାଜମା ପିଠଉ ଥି। ଏଟା ଆମର ଗୁଆଁର ସେମି ଭଜା ବି ହେଇଗଲାନ। ଇହାଛିନ୍ ଏଟା କର୍ଲା ଭାଜମି, କାଟି ଦେଇ ସାରିଲିନ, ଫିର୍ କଦଲୀ ଭାଜମି। ରନ୍ଧା ବଢ଼ା ସରଲା, ଏଟା ଫିର୍ ଚଟନି ଟିକେ ବାଟିଦେମି ଆଜ୍ଞାଙ୍କୁ। କେତେ ଝାଲ ଦଉଛି ବା ଏଇ ଜାଗା ନେ ଯେ ନି କହନ, କେତେ ନି କେତେ। ଏଇଟା ହେଇଗଲାନ, 5 ପାଖାପାଖି ହେଇ ଆସଲାନ, ଆର୍ ଗରମ ତ ପୁରା ଏତେ ଲାଗୁଛେ, ନାଇଁ କହନ। ମୁଇଁ ଏଟା ଦୁଇ ବାଲ୍ଟିନ୍ କପଡ଼ା କାଚିଛେଁ, ଛୁଆମାନଙ୍କରଟା, ଆଜ୍ଞାଙ୍କରଟା, ଅଫିସରୁ ଆସଲେ ଆରୁ ଝାଲର ଲାଗି ବୋଲିକିରି, ଆର୍ ଉପରକେ ବି ଶୁଖେଇ ନି ନେବାର୍। ଆଜ୍ଞା ଫିର୍ ଆମ୍ କେନ୍ ଯାଇଛନ୍, ଜରି ଏଟା ରଖା ହେଇଛେ, ମିଠା ଆମ୍ ବୋଲଛନ୍, ଖାଇ ଦେଖମା ଟିକେ କେନ୍ତା ଆମ୍ ଯେ। ଯୋଉ ଆଗେ କପଡ଼ା ଲତା ଶୁଖେଇ ଦେମା, ସିଆଡ଼େ ଭାତ ପାନି ବସା ହେଇଛେ, ନାନୀ ଚଉଲ୍ ବେଟୁଥିଲେ। ଆର୍ କପଡ଼ା ଆଗେ ଶୁଖେଇ ଦଉଁ, ହାଓ କରୁଛେ ପୁରା, ବାହାରକେ ବାହାରିବାକେ ବି ଇଚ୍ଛା ନି ଲାଗ୍ବା। ଛୁଆମାନେ ଆମର୍ ଶୁଇଛନ୍, ବାବୁ ବି ଶୁଇଛେ, ମୋର୍ ଭଞ୍ଜା ଯେନ୍ କାଲି ତ ନି ଶୁଇ, ଆଜି କାଁ କରବା, ନି ଶୁଇ ପଡ଼ଲା ବେଲେ ସେ ଏକଲା କେତେ ଖେଲିକରି କେତେ ଖେଲବା ବେଲେ ହେଟା ସିଏ ବି ଶୁଇଛେ। କାଣା କରବ ଛୁଆମାନଙ୍କର କଥା। କରିଛେ ଯେ ତ ମୋର୍ କପଡ଼ା ଲତା ଶୁଖି ପାରବା କି ନି ଯେ କିଏ ଜାନେ। ପୁରା ଆସଲେ ଭଲ୍ ଲାଗ୍ବା, ବାକି ଥଣ୍ଡା ପବନ ଆସି ବସଲାନ, ଭଲ୍ ଲାଗୁଛେ ବି ଉପରେ। ପୁରା କରିଦେଲାନ, ଆସୁ ହେଲେ କସି କରି ପୁରା ବନେଇ କରି ଭଲ୍ ଲାଗ୍ବା। ଯୋଉ ରନ୍ଧା ବଢ଼ା କର୍ମା। ଆମର୍ ବେଲ୍ ମୁଇଁ ନି କହେସିଁ, ଯେବେ ବି ହଉ ଯେନ୍ ଜିନିଷ୍ଟେ ଯିଏ ଭୁଲ୍ ଠକିଥିବା ବେଲେ ବି ସେ ସତ୍ଟା ଯେବେ ବି ହଉ ଜଣା ପଡ଼୍ସି, ଆରୁ ଚୁରଉଥିବା ବେଲେ ବି ଯେବେ ଜଣା ପଡ଼୍ସି। ଆଜି ମୁଇଁ ଭେଟ୍ ପଡ଼ିଗଲି। ବେଲ୍‌ର କଥା ନି କହୁଥିଲି, କାହିଁ ଯାଉଛି କାଣା ବୋଲି ଭେଟ୍ ପାଇନି ଆଜି। ଜାନି ହେଲା, ଛାଡ଼, ସେଟା କିଛି କଥା ନି ସେ। ଖାଇବାର୍ ଜିନିଷ୍ ତ ହେଟା ହେନ୍ତା ହେସି ଏକା ଯେ, ଆମେ କିଛି ଖରାପ୍ ନି ଭାବବାର୍। ବାକି ସେମାନେ ଯେନ୍ କରିଥିଲେ ସେ ଟାଇମ୍‌ରେ ମତେ ସେ କଥାଟା ବେଶୀ ଖରାପ୍ ଲାଗ୍ସି। ଗୁଟେ ତୁଲି କରି ଖାଇଦେଲୁଁ ବୋଲି ଆସିକରି କଞ୍ଚା ଉଦା କରି ବେଗ୍ ଭର୍ତ୍ତି କରି ତୁଲି ନେଇଯାଇଥିଲେ, ଗୁଟେ ବି ନି ଛାଡ଼ିଥାଇ, ସେଥିର୍ଲାଗି ମତେ ବହୁତ ଖରାପ୍ ଲାଗ୍ସି। ନି ହେଲେ ଏଇଟା ଗୁଟେ କାଣା କହିକରି ପଡ଼ିଯାଉଛି, ନି ହେଲା ଆରୁ ଲୋକ୍ ଖାଇଲେ ତ ଭଲ୍ କଥା। ମୁଇଁ ଯେନ୍ ଟାଇମ୍‌ରେ ତୁଲି କରି ଖାଇଥିଲି, ସେ ଟାଇମ୍‌ର କଥା ମୋର୍ ମନେ ପଡ଼୍ସି। ଗୁଟେ ତୁଲି ଦେଇକରି ଖାଇଦେଲୁଁ ବେଲେ କି ଭଲ୍, ମୁଇଁ ତ ଏନ୍ତା ଲୁକା ଚୁରା ଖାଇବାର୍ ଲୋକ୍ ନାଇଁ ସେ। ହେଟା କି କହେଲେ କି ବା ଏତେ ଟେଷ୍ଟ ଲାଗୁଛେ ଇ ଘରଟା, ଏନ୍ତା ସେନ୍ତା ବୋଇଲି ବେଲେ ସେମାନେ ବାରିଆଡ଼େ କିଏ ଗୁଟେ ଆଇଥିଲେ କାଁ ହେଲେ ଶୁନିଦେଲି ଯେନ୍ତା। ଟିକେ ଟାଇମ୍ ପରେ ନ ଆସିକରି ପୁରା କଞ୍ଚା ଉଦା କରି ସବୁ ତୁଲି ନେଇଗଲେ। ମୁଇଁ ଫିର୍ ଇଆଡ଼ର୍ ବାଟୁ ଫିର୍ ଗାଁ ଖୁଲକେ ଟିକେ ବାହାରୁଥାଏଁ ବେଲକେ ଦେଖିଦେଲି। ଇଆଡ଼େ ବାରିଆଡ଼େ ଆଇଲି, ଦେଖିଦେଲି ଗଛ୍ ଖାଲି। ବାଃ ବଏଲି, ଜାନ୍ଲି ତାପରେ ଇନର୍ ଲୋକ୍ କେନ୍ତା ଯେ, ସେଟା ପହେଲା ହିଁ ମୁଇଁ ଜାନ୍ଲି ଆମର୍ ଇନର୍ ଲୋକ୍ କେନ୍ତା ଯେ। ହେଦିନୁ ମତେ ଟିକେ ଭଲ୍ ନି ଲାଗେ ଆରୁ। ଏଟା ମୁଇଁ ତେଲ୍ ଟିକେ ଲଗେଇ ଦଉଥିଲି, ମେଘ ବାଦଲ ଆଉଥିଲା, ପଲେଇ ଗଲାନ। ଆଉ ଏଇଟା ଆମର୍ ଭାତ୍ ହେଲା, ଦାଇଲ୍ ବସା ହେଇଛେ। ବାପା ଫିର୍ ଟିକେ ଯିବେ ଏଛେନ୍ ହସ୍ପିଟାଲ, ଟିକେ ତାକର୍ ଚେକଅପ୍ର ଲାଗି। 5 ବଜେନୁ ହଏ ନାଇଁ, ହଏ ନାଇଁ, ଘଡ଼ଘଡ଼ି ମାରୁଛେ, ଏନ୍ତା ହଉଛେ ବୋଲି। ଆରି 7, 6:30 ହେଇଗଲାନ କାଁ ହେଲେ। ନି କେଁ ବୋ? 6:30 ହେଇଗଲାନ। ଆର୍ ଯିବେ ଇହାଛିନ୍ ଇଟା। କିଏ ଜାନେ ବୁଆ। ଖାଇବରେ ଧୁମଧୁମା କରି ହୋଟେଲ ଥି। ଏଟା ଲାଗଲା କେଁ? ଦେଖୁ ତ ତାର୍ ବାପାକେ ଟିକେ ଟିକେ। ଏ ତାର୍ ବାପା। ଆଜ୍ଞା, ଛୁଆମାନଙ୍କୁ ବୁଲେଇ ନେଇଛନ୍, ସନ୍ଧ୍ୟା ଟିକେ ଦେଇଦଉଁ। ଆର୍ କେତେବେଲକେ ଆସବେ ଯେ କିଏ ଜାନେ। ତିନିଟା ଥିଲା ଯେ ଛୁଆମାନଙ୍କର ଲାଗି ସିଝେଇ ଦେଇଛେ। ତୋର୍ ନାନୀ ଗୁଟେ ଦେଇଥିଲେ ତୋର୍, ଏଟା ସେ ଖଡି କରି। ତୋର୍ ଅଫିସ୍ ନାନୀ ବି ସେ ଚନା ଦେଇଛେ, ବୁର୍ଲା ଚନା ଦେଇଛେ। ପଠେଇଦେମା ଘରେ। ଏଟା ମୁଇଁ ଫିର୍ ଅଣ୍ଡା ଯୁଡ଼େକେ ଉଇଲ୍ ପାତଲଘଣ୍ଟା ମସଲା ଦେଇ ଦେଇକରି ଭାଜି ଦେମି, ଏମାନଙ୍କୁ ଖାଇବେ ଛୁଆମାନେ ଆଜି। ତିନିଟା ଅଣ୍ଡା ଥିଲା, ତିନି ଲୋକର୍ ଲାଗି। ଏଟାକେ ଏନ୍ତା କରି, ଏଟା ଏନ୍ତା କରି। କାଣା ବୋ? ହେଇଗଲା ଏଇଟା ଅଣ୍ଡା। ହେଇଛେ। ଦାଏଲ୍ ଆମର ମସୁରୀ ଦାଏଲ୍, ଭାତ। ଇଟା ଖାନା ପିନା ଆମର। ଇଆଡ଼େ ମେଲା ଅଛନ୍ ଯେ ନି ଦେଖ ବୋଲୁଛନ୍। ବାବୁ ଆମର ଶୁଇଦେଲାନ, ନନି ନି ଶୁଇବାର୍ ତେଲ୍। ଦିଗ୍ ଦାଗ୍ ମିଲମାଲ କରୁଛେ ବେଲେ କପଡ଼ା ଲତା ଘିଚି ଦେମା, ଶୁଖିଗଲାନ ବି। ତ ବଢ଼ିଆ ଲାଗୁଛେ ଭୁରି ଭୁରି ଭୁରି। କେତେବେଲେ ପକେଇ ଦଉଛେ ଛୋଟ୍ ଛୋଟ୍ଟା, ଜଷ୍ଟ କୁଣା ଭୁରି ଏନ୍ତା। ଏଟା ମୁଇଁ ଶୁଇ ପଡ଼ିଥିଲି ନ ବେଲେ ଝକ୍ କରି ଟିକେ ଟାୟାର୍ଡ ଲାଗୁଥିଲା। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରିବେ, କମେଣ୍ଟ, ସେୟାର କରିବେ, କମେଣ୍ଟ କରିବେ। ଠିକ୍ ଅଛେ, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ କରି ଥିମା ବେଲେ କାଲ୍କେ ଗୁଟିଏ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ବା ମୁଇଁ ଫିର୍ କବାଟ୍ ନି ଦେବାର୍ ଥିଲେ ଏନ୍ତା ସୁରେ। ଇନି ଫିର୍ ଏଟା ନାଇଁ ଶୁଇବାର୍ ତେଲ୍ ଖସମସ୍ ହଉଛେ, ବାବୁ ଆମର ଶୁଇଦେଲାନ। ବାବୁ ଆମର ଯେନ୍ତା ବି ହଉ, ସେ ଖାଇଲେ କି ଶୁଇସି, ସେଟା ଗୁଟେ ମତେ ଭଲ୍ ଲାଗ୍ସି ତାର୍। ବେଲା କି ଶୁଇଥିଲା, ବାକି ଶୁଇଥିଲେ ବି ସେ ଖାଏଲା ଯେନ୍ତା ଶୁଇଲାନି। ଏଟା ଗୁଟେ ବଢ଼ିଆ ତାର୍। ନିନି ଯେ ଗଡ଼ ପଡ଼ ଗଡ଼ ପଡ଼ ହଉଛେ ତାର୍, ଚାଲିଛେ ତାର୍।